ଅଗରିଆ ଚାହା ପାଏନ୍ ଖବରଲା ସ୍ୱାଗତ। ଆମର୍ ନେ ଖବର ଆହେ, ଶିଖା ପଟେଲ ସୁନ୍ଦରଗଡ଼ ନେ ରହତ୍ ହେନ୍। ଆଏଜ୍ ଉକର୍ ବାର୍ଥଡେ ରହିସ୍, ଜନମଦିନ ରହିସ୍। ଶୁଭକାମନା, ଆଶୀର୍ବାଦ। ଆମର୍ ନେ ଖବର ଆହେ, ଅରୁଷ ପଟେଲ, ଉକର୍ ବାପାର୍ ନାଁ ସୁନୀଲ କୁମାର ପଟେଲ, ମୁମ୍ବାଇକେ, ଉକର୍ ଆଏଜ୍ ଜନମଦିନ ରହିସ୍। ଶୁଭକାମନା, ଆଶୀର୍ବାଦ। ଆମର୍ ନେ ଖବର ଆହେ, ନମିତା ନାୟକ, ପିନୁ ଦିଦି କଥେନ୍, ଭୁବନେଶ୍ୱର ନେ ରହଥେନ୍। ସେ ଗୁଟେ ସୁନାର ମୁଦି ଘିନେରହିନ୍, the first ever elite customer of Radhika Jewellery ନୁ। 25 ବରଷ ହେଇଗଇସନ, ସେଇ ମୁଦିଲା ପିନ୍ଧିନ୍ ହେ। ଆମର୍ ନେ ଖବର ଆହେ, ସୁରଭି ପଟେଲ, ବରାହନଗରକେ, ଉକର୍ ବେଟା ଯେ ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିର ଥି ପଢ଼ତ୍ ହେ, ସେ ତାର୍ ଆନୁଆଲ ସ୍ପୋର୍ଟ ଥି ଚାରଟା ଇଭେଣ୍ଟ ଥି ପ୍ରାଇଜ୍ ପାଇସ୍। ଆମର୍ ନେ ଖବର ଆହେ, ମୁସ୍କାନ ନାୟକ, ଉକର୍ ଚାଚି ଯେ ଶିଳ୍ପା ପଟେଲ, ଭାଲୁପତରକେ, ଆଏଜ୍ ଉକର୍ ବାର୍ଥଡେ ରହିସ୍, ଜନମଦିନ ରହିସ୍, ତ ଶୁଭକାମନା ଆଉ ଆଶୀର୍ବାଦ। ଆମର୍ ନେ ଖବର ଆହେ, ଜସ୍ମିନ ନାୟକ ଯେ ସୁନ୍ଦରଗଡ଼କେ, ସେ ରଙ୍ଗାଢିପା ନେ ରହଥେଁ, ନୂଆ ଘର ଗୁଟେ ବନେଇନ୍ ହେ, ଆର୍ ଗତକାଲି ଉକର୍ ଘର ଗୃହ ପ୍ରବେଶ ରହିସ୍। ଚାହା ପାଏନ୍ ଖବର ନୁ ସବଲା ମୋର୍ ଜୁହାର।